ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଇଟା ନା আগর ଦିନର ସନ୍ଧ୍ୟାରେ ଇଟା ଆମେ ଚାଲି ଯାଇଥିଲୁ ସେ ରାସ୍ତାଟା ଟିକେ ଭଲ୍ ଲାଗଲା ବୋଲି। ତ ଇଟା ଛୁଆମାନେ ଥିଲେ, ଆମର୍ ପଡ଼ାର ଛୁଆମାନେ। ଇଟା କାଁ କାଁ ଫୁଲ୍ ଆନିଥିଲେ, ବହୁତ ସୁନ୍ଦର ଦିଶୁଥିଲା ବାକି ବଲୁନ୍ ତ। ଇଟା ମୋର୍ ବନିମାନେ ଆସିଥିଲେ, ତ ବାକି ଆର ଦିନ ସକାଲେ ସେମାନେ ଯିମୁ ବଏଲେ, ତ ହେଥିର୍ ଲାଗି ସନ୍ଧ୍ୟାରେ ବୁଲେଇ ଆନିଥିଲୁ। ଇଟା ତାରୁ ନେକ୍ସଟ ଡେର ସକାଲୁ ସକାଲୁ ପୁରା ମାନେ ନାସ୍ତା ପତର୍ କରି ସାଇଲେ, ଆରୁ ଇଟା ବାହାରବାର୍ ଲାଗି ଇଟା ବାହାରୁଛନ୍। ଆଉ ସେ ଗଲା ପରେ ମୋର୍ ମା ତେହେରୁ ଆଜି ମୋର୍ ମାର ଫୋନ୍ ଆସିଥିଲା, ସକାଲୁ ସକାଲୁ ଫୋନ୍ ଆସିଥିଲା ଯେ କହେଲା କି ମୋର୍ ମାକେ ବାକି ଫୋନ୍ କରିଥିଲି ଆଗରୁ ବଲୁନ୍ ତ। ମୋର୍ ମା ଘର ଟିକେ ଜଙ୍ଗଲ ଏରିଆ ବୋଲେ ସେନ ସବୁ ସାମାନ ମିଲସି, ସବୁ ସାମାନ ବୋଲେ ଜଙ୍ଗଲ ଜିନିଷ୍ ବୋଲେ ନେଇ ଆସ, ମାଂସ ବି ଇନ ମାରିଛନ୍, ଆର୍ ମାଂସ ନେଇକି ଯିବ ବୋଲେ। ତ ସେଥିର୍ ଲାଗି ଆମର୍ ଘରେ ନା ବହୁତଟେ ମାଖନ୍ ଫଲିଥିଲା, ବହୁତଟେ ବୋଲେ ବହୁତଟେ ନାଇଁ ସେ, ବାକି ଚାର୍ ପାଞ୍ଚଟା ଫଲିଛେ ଦେଖୁନ୍ ହେଲେ। ତ ଇଟା ମୋର୍ ମାକେ ଗୁଟେ ପଠେଇଦେବାର୍ ଲାଗି ଇଟା ତୁଲନୁ। ଇଟା ନେଇଦେମି ବୋଲି ବାହାରଲେ, ଆମ୍ବ ବି ଗୁଡ଼ାଦୁ ତୁଲନୁ। ଏଟା ନେଇଦେଲେ ସେ। ତାପରେ ମୁଇଁ ନାସ୍ତା ପତର୍ କରି ସାରଲା ପରେ ନାଇଁ କାଁ ଇଟା ଚନା ବତୁରେଇଥିଲି ତରକାରୀ କରବାର୍ ଲାଗି, ଭାତ୍ ବି ଇଆଡ଼େ କରିଦେଲିନ। ତ ଚନା ତରକାରୀ କଲି ଭାବୁଛେଁ। ଆଉ ଇଟା ଟିକେ ମତେ ଟାଇମ୍ ଟିକେ ମିଲଲା ବୋଲେ ଟିକେ ନେଲ୍ ପଲିସ୍ ଟିକେ ଲଗାସି ବଏଲି। ନଖ୍ ମାନେ ଟିକେ ଭଲ୍ ନାଇଁ ଦିଶୁଥାଇ ତ ପୁରା ନଖ ମାନେ ମୋର୍ ବଢ଼ି ଯାଇଥିଲା। ବାକି ସୋମବାର ଦିନଟା ଥିଲା ବୋଲେ ସେଥିର୍ଲାଗି ନଖ ବି ଟିକେ କାଟିମି ବୋଲି ଭାବଲି ଯେ, ପରେ କାଟସନ୍ କି ନା କାଟନ୍ ବୋଇଲି, ଟିକେ ନାଇଁ କାଟି ବୋଲୁନ୍ ତ। ତ ଇଟା ତାହେରୁ ଫୋନ୍ କରିଥିଲେ ଯେ ଆସୁଛେଁ, ମସଲା ମସଲି ରେଡ଼ି କରିଥ ବୋଲି। ତ ମୁଇଁ ମସଲା ଇଟା ଟିକେ ଆଗରୁ କରିଦଉଛେଁ, ଲେଟ୍ ହେଇଯାଇଥିଲା ନ। ଇ ଦୁଇ ଜଣ ତାହେରୁ ଭୋକ୍ ଲାଗଲା ବୋଇଲେ ବୋଲୁନ୍ ତ, ତ 11:30, 12 ବାଜିଥିଲା ନ। ତ ମ୍ୟାଗି ଖ ବୋଇଲେ, ଏମାନଙ୍କୁ ମ୍ୟାଗି ବନେଇଦେଲି ଆର୍ ଖାଇଲେ। ଆଉ ତାପରେ ଆମର୍ ଆଜ୍ଞା ହେଟା ସେତେବେଲେ ସେ ଟାଇମ୍ରେ ନ ଆସ୍ଲେ ଘର୍କେ, ଯେନ୍ ଯାଇଥିଲେ ମୋର୍ ମା ଘର୍କେ ଯାଇଥିଲେ, ସାମାନ ଧରିକିରି ଆସ୍ଲେ। କାଁ କାଣା ବାକି ମା ପଠେଇ ଦେଇଛେ ଯେ ଦେଖମା। ଏଥିରେ ବହୁତ୍ଟେ ସାମାନ ତ ମୁଇଁ କହିଦେଇଥିଲି, ଟୋଲ୍ କହିଥିଲି, ତାପରେ ଆମର୍ ଇ ଶାଗ ମାନେ କେତେ ଦୁଇ ତିନି ପ୍ରକାର ଶାଗର୍ ପଠେଇ ଦେଉଛେଁ ବୋଲିକିରି ଫୋନ୍ରେ କହିଥିଲା ମତେ। ତ ଦେଖମା କାଁ କାଣା ପଠେଇଛେ ଯେ। ସାମାନ ମାନେ କାଁ କାଣା, ତାପରେ ରାନ୍ଧି ଯିମି। ତ ଏଟା ଦୁଇ ଜଣ ତାହେରୁ ଫେର୍ ଆଇଲା ବେଲେ ଲସି ଆନିଦେଇଥିଲେ ତିନି ଜଣଙ୍କର୍ ଲାଗି, ତ ମୋର୍ ଲାଗି ବି ଆନିଦେଇଥିଲେ। ଆଉ ଯେ ମୁଇଁ ନାଇଁ ପିଇବା କି ଛୁଆମାନେ ପିଇଲେ, ଏମାନଙ୍କୁ ତ ସବୁବେଲେ ଭୋକ୍ ଲାଗୁଛେ ନ। ତ ସିଦ୍ଧି ତ ବାକି ବଡ଼ା ଖୁସ୍, ଆନିଦେଇଛନ୍ ଇଟା ବୋଲି ନାଇଁ କାଁ, ସେ ପୁରା ନାଇଁ କହନ ଯେତେ ଖୁସ୍ ଯେ। ତ କେନ୍ତି କେନ୍ତା ପିଉଛନ୍ ଦୁଇ ଜଣ। ତ ତାପରେ କିନି ମୁଇଁ କାଁ କାଁ ସାମାନ ପଠେଇ ଦେଇଛେ ମା ବୋଲି ଟିକେ ଚେକ୍ କଲି। ବାକି ବହୁତ୍ କିଛି ସାମାନ ପଠେଇଥିଲା ବୋଲନ୍ ତ, ସେ କାଏଁ କୋଲେର୍ ଶାଗ୍, ତାପରେ ଆମର୍ ଇ କାଏଁ ଗୁଟେ ଶାଗ୍ ବୋଲସନ୍ କି ନା ଟିକେ ମୋର୍ ମନେ ନାଇଁ ପଡ଼େ ହେଟା, ଆମର୍ ଇ ବହଲ୍ ଶାଗ୍, ବହଲ୍ ଶାଗ୍ ଗୁଟେ, ତାପରେ ଭଲଭଦ୍ରିଆ ଶାଗ୍। ମତେ ଭଲ୍ ଲାଗ୍ସି ଶାଗ୍ ମାନେ ବୋଲେ ଜାନିଛେ ମୋର୍ ମା ତ ସବୁ ପଠେଇ ଦେସି। ଆମୁଲ୍ ବି କହିଥିଲି, ଆମୁଲ୍ ନାଇଁ ଥାଇ। ଇଟା ତାର୍ ଟୋଲ୍ ଦେଖୁନ୍, ଟୋଲ୍ ବାକି ବହୁତ ଭଲ୍ ଲାଗ୍ସି ନାଇଁ କାଁ, ଇ ମାସେ ତ ମିଲସି ଖାଲି ଏଟା। ଇ ଖରା ମାସଟା ଭର୍ ଏଟା ତ ସିଜନାଲ୍ ଜିନିଷ୍ ମାନେ, ତ ମତେ ତ ଟୋଲ୍ ବହୁତ ଭଲ୍ ଲାଗ୍ସି, ତ ସେଥିର୍ଲାଗି ମୋର୍ ମା ବି ଜାନିଛେ, ତ ସେଥିର୍ଲାଗି ପଠେଇଦେମି କାଁ ବୋଲି କହେଲା ବେଲେ ମୁଇଁ ହଁ ବୋଇଲି। ଆଉ ଏଇଟା ସେ ମାଂସ ମାରିଥିଲେ ତ, ବୋଇଲେ ଆଜ୍ଞାଙ୍କର ତ ବହୁତ ପ୍ରିୟ ମାଂସ, ସେଥିର୍ଲାଗି ଫୋନ୍ କରିଥିଲା ଘରୁ। ଇ ଡେକ୍ଚି ସହିତ ପଠେଇ ଦେଇଛେ ଏଇଟା। ଏଇଟା ଗୋଟେ ଘିନିଥିଲା, ମୁଇଁ ପସନ୍ଦ କରିଥିଲି ସେନ ବେଲେ ନାଇଁ କାଁ, ତ ଇତାର୍ ସାଙ୍ଗେ ଏଇଟା ପଠେଇ ଦେଇଛେ କାଁ, ସେ ନାଇଁ ତ ନେଲା ବୋଲି ଏଇଟା ପଠେଇ ଦେଇଛେ ମୋର୍ ନିକେ। ତ ଆଜି ବହୁତେ ସାମାନ ଦେଖି, ଏଇଟା ଫେର୍ ଆମ୍ବ ବି ପଠେଇ ଦେଇଥିଲା। ତାରପରେ ଟାଇମ୍ ହେଇଯାଇଥିଲା ବହୁତ, ତ ମୁଇଁ ରନ୍ଧା ରନ୍ଧି ତ ଅଧା ତିଆ ସାରି ଦେଇଥିଲି ନ, ତାହେଲେ ଖାଲି ମଟନ୍ ରାନ୍ଧବାର୍ ଲାଗି ଥିଲା। ତ ମୁଇଁ ମଟନ୍ ଲାଗି ରେଡ଼ି କରିଛେଁ। ସବୁ ତ ଭିଡ଼ିଓ ପୁରା ହିସାବେ ନାଇଁ କରି, ରନ୍ଧାର ଟିକେ ଟିକେ କରିଛେଁ। ବହୁତ ଲେଟ୍ରେ ଆଇଲେ ନା, 12:30, 1 ବାଜିଗଲା ଆସ୍ଲା ବେଲ୍କେ ବୋଇଲେ ମୁଇଁ ଟିକେ ରନ୍ଧା ରନ୍ଧି ସର୍ଟକଟ୍ରେ, ମାନେ ଭିଡ଼ିଓ ନାଇଁ କରିନ ଆରୁ ସର୍ଟକଟ୍ରେ ଟିକେ ଟିକେ କରିଦେଇଛେଁ। କାଣା କି ଟାଇମ୍ ହେଇଗଲେ ଛୁଆମାନେ ଫେର୍ ରଡ଼୍ସନ୍ କି ନି ଖାଇବାର୍ ଲାଗି, ତ ସେଥିର୍ଲାଗି ମୁଇଁ ଆର୍ ତ ମୁଇଁ ଡାଲି କଲି, ଆଉ ଏଇଟା ତରକାରୀ ଟିକେ, ତରକାରୀ ଆର୍ ନାଇଁ କରିନ, ଚନା ଯେନ୍ ବତୁରେଇଥିଲି, ଆଉ ତରକାରୀ ନାଇଁ କରେନ ବୋଇଲି। ମଟନ୍ ହେଲେ ତ ଛୁଆମାନେ ବି ଖାଏସନ୍, ବାକି ଆମର୍ ଶ୍ରିୟା ଟିକେ ନାଇଁ ଖା, ସିନ୍ଧି ବାକି ଖାଏସି, ସେ ଖାଏଲା ବି। ଆଉ କୁଲେର୍ ଶାଗ୍ ଆଗରଟା ଯେନ୍ ଥିଲା, କାଲି ବି ସେଟା ମୁଇଁ ରାନ୍ଧିଥିଲି, ଆଜି ଆର୍ ଟିକେ ଥିଲା, ଖରାପ୍ ହେଇଯାଏସି ରହିଗଲେ କିନି, ତ ଆଜି ଫେର୍ ଘା ରାନ୍ଧି ଦେସି ବୋଇଲି। କୁଲେର୍ ଶାଗ୍ ବି ରାନ୍ଧିଥିଲି, ଆଉ କାଣା କି ଏଇଟା ମଟନ୍, ଆଉ ଡାଲି ବି ଟିକେ କରିଥିଲି। ଇଟା ଦେଖୁନ୍, ବାକି ନେଙ୍ଗା ଇ ତରକାରୀ ଆରି ମାଛ ଇଟା ମୁଇଁ ନାଇଁ ରାନ୍ଧି ବୋଲୁନ୍ ତ। ଇଟା ମୋର୍ ପାଖେ ଆମର୍ ପଡ଼ିଶାରେ ଅଛନ୍ ଜଣେ, ତାକର୍ ନେଙ୍ଗା ଆମେ ଦିଆ ନିଆ ହେସୁଁ, ସେ ବି ମତେ ଜାଣା ରାନ୍ଧସନ୍ ଦେସନ୍, ଆର୍ ମୁଇଁ ବି ଜାଣା ରାନ୍ଧସି। ଇଟା ମିଲ୍ ମେକର୍ ଦେଇଥିଲି, ଆଉ କାଇଁ ଶାଗ୍ ଗୁଟେ, ଇଟା ଖଡ଼ା ଶାଗ୍ ଦେଇଥିଲି। ଆଉ ଛୋଟ୍ ଛୋଟ୍ ମାଛ, ସେ ଟେଙ୍ଗନି ମାଛ୍ କି କାଣା ବୋଲସନ୍ ଯେଟା, ସେ ପଠେଇ ଦେଇଥିଲେ। ସେ ତାହାରୁ ଇଟା ସବୁ ପୁରା ରେଡ଼ି ହେଇଗଲା ବୋଲୁନ୍ ତ, ଇଟା ମଟନ୍ ରନ୍ଧା ବି ସରଲା। ତାହାରୁ ଇଟା ଖାଇଲା ବେଲକେ ତ 1:30, 2 ବାଜିଗଲା, 2:30 ବାଜିଗଲା ପୁରା, 2:30 ବାଜିଗଲା ଖାଇଲା ବେଲେ। ତ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। Thank you.